ଜୟ ମା ସମଲେଇ। ଆଜିର୍ ଗୁଟେ ନୂଆ ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଦେଖୁନ୍, ଏଟା ସକାଲୁ ବାବୁ ଖାଇ ପିଇ ସାରିକିରି ବାହାରକେ ଟିକେ ଖେଲବାର୍ ଲାଗି ଆଇଥିସି। ଦେଖସି ଯେ ତାର୍ ଦିଦି ଗୁଟେ ବାହାରେ ଖେଲୁଛେ ବେଲେ ତାକେ ଡାକି ନେଇଯାଏସି, ଘରେ ଚାଲ ଦିଦି ଖେଲମା ବୋଲିକରି। ସେମାନେ ଦୁଇ ଜଣ ଘରକେ ଇଟା ଯାଉଛନ୍ ଯେ ସାଇକେଲଟା ବାବୁ ଢୁକେଇ ନାଇଁ ପାରବାର୍। ତାପରେ ଆମେ ବାଟେ ବେଢ଼ାରେ ଟିକେ ବସିଥିସୁଁ ଆମର୍। ଦେଖସୁଁ ଯେ ଗୁଟେ ଫେରିବାଲା ଗୁଟେ ବିକି ଆନିଛେ କାଣା ବୋଲିକରି। ସୁପସି ବେଲେ ଆମେ ଅଟକାସୁଁ ତାକେ ଆମର୍ ବାଟେ, ଆଉ ଏଟା ଘିନି ପକାସୁଁ ଡେକ୍ଚି ଗୁଟେ। ନାନୀ କହେସି, ମୋର୍ନୁ ଏନ୍ତା ଡେକ୍ଚି ନାଇଁନ ଗୁଟେ ବେଲି ଭାତ୍ ରାନ୍ଧବାର୍ ଲାଗି କିଛି ନାଇଁ ତ, ଖରା ମାସ୍ ଆସ୍ଲାନ, ପଖାଲ୍ ଖାଇବାର୍ ଲାଗି ଭଲ୍ ଲାଗ୍ବା ବୋଲି ସେ ଏଇ ଡେକ୍ଚିଟା ଘିନ୍ସି। ତାପରେ ବାବୁ ବୁଲି ଯାଇଥିସି ପାର୍କ ଟିକେ। ପାର୍କନୁ ବୁଲିକରି ଆଏସି ଆଉ ଡେକ୍ଚି ଦେଖିକରି ପୁରା ଖୁସି ହେଇଯାଏସି। ମୁଇଁ ଗାଧେମି ଯେ ଘିନିଛ କେଁ ବୋଲି ପୁରା ଖୁସି ହେଇଯାଉଛି। ଆଜ୍ ସୋମବାର ଥିସି ବୋଲି ବାବୁର୍ ବାପା ଇଟା ବଜାରରୁ ଇଟା ପନିପରିବା ଆନିଥିସନ୍, ତାକେ ରଖୁଥିସି ଇଟା ମୁଇଁ। ଲାଲ୍ ଲାଲ୍ ଟମାଟର ତ କେଡ଼େ ସୁନ୍ଦର ଦିଶୁଛେ, ହେଣ୍ଡବାତେ ଚିଟକି କରି ଖାଇଲେ ବଢ଼ିଆ ଲାଗ୍ବା। ଇଟା ଗୁଟେ କାଏଁ ଫଲ୍‌ଟେ ଯେ କମେଣ୍ଟରେ କହେବେ। ଇଟା ବାବୁର୍ ବାପା ଗୁଟେ ଜଙ୍ଗଲର୍ ଶାଗ୍ ଗୁଟେ ଆନିଥିସନ୍ ବଜାରରୁ। ଆଉ ଆଜିର ଲଞ୍ଚଟା ଆମର୍ ରେଡି ହେଇଯାଇଛେ। ସେଥିର୍ ଭିତରେ ଆଦ୍ୟାଶା ଇଟା ସ୍କୁଲରୁ ପଲେଇ ଆଇଥିସି ହୋଲି ଖେଲି ଖୁଲା କରି। ଆଉ ଇଟା ସନ୍ଧ୍ୟା ବେଲେ ବାବୁର୍ ଲାଗି ମୁଇଁ ଟିକେ ମୁଗ୍ର ଚିଲାଟା ବନେଇ ଦଉଛେଁ ଖାଏବା ବୋଲି। ଆଉ ଇଟା ରାତିରର୍ ଖାନା ବି ଆମର୍ ରେଡି ହେଇସାରଲାନ। ଆମର୍ ଚ୍ୟାନେଲ୍ ଯଦି ଆପଣଙ୍କୁ ଭଲ୍ ଲାଗ୍ବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ।